ଫ୍ରେଣ୍ଡସ୍, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଏଗେନ୍ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ମୋର ଆଶା। ଆମେ ବହୁତ ବଢ଼ିଆ ସେ ଅଛୁ। ଆଉ ଇହାଦେ ଟାଇମ୍ ହେଇଗଲାନ, 9:15 ହେଇଗଲାନ। ମୁଇଁ ଗାଧି ବୁଡ଼ି କରି ରେଡ଼ି ହେଇଗଲିନ, ପୂଜା କରି ସାରିଲିନ, କପଡ଼ା ଲତା ବି ସଫା କରିଦେଇଛେ। ଆଉ ଇହାଦେ କା ନାସ୍ତା ବନାମା, ଆଉ ନାସ୍ତାରେ ହେବା ଆମର ଚକିଲ ପିଠା। ତ ଚାଲୁନ୍ ବନାମା। ଆଜ୍ଞା ଆମେ ବ୍ରଶ କରି ଗଲିନ। ଏଟା ବସିଛେ ପିଠା, ଆଉ ଏଟା ଦୁଇଟା କଲି ନା, ଗୁଟେ ପିଠା ଭାଙ୍ଗିଗଲା, ଗୁଟେ ଭଲ୍ ହେଲା। ତ ମୁଟା ମୁଟା କରି ପିଠା ବନେଇ ଦେଇଛେ, ବେଶୀ ଟିକେ ବିରି ହେଇଯାଇଛେ ତ। 9:30 ଆଉ ଆମର ନାସ୍ତା ଚାଲିଛେ। ନାସ୍ତାରେ ଗୁରସ୍, ଚକେଲ ଆଉ ମିଠା। ଆଜ୍ଞା ଏଟା ଖାଉଛନ୍, ମୁଇଁ ଆଉ ଦୁଇଟା ଚକେଲ ଉତ୍କାସି, ଆଉ ଫିର୍ ଖାଇବି ମୁଇଁ। ଆଉ ଲଗେଇଛନ୍ ଫନି ଭିଡିଓଟେ, ଦେଖି ଦେଖି ଖାଉଛନ୍ ଆଜ୍ଞା। ହ୍ୟାଲୋ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଇହାଦେକା 12 ବାଜିଲାନ, ଆଉ ଆଜ୍ଞା କେନ୍ତା ବହୁତ ଲେଟ୍ ନାଇଟ୍ ଆସିବେ ତ ଆଜ୍ଞା ଶୋଇଛନ୍। ଆଉ ମୁଇଁ ରନ୍ଧା ବଢ଼ା କରୁଛେଁ। ଆଉ ଦେଖୁନ୍, ପୁରା ଆଲୁ ସିଝେଇକରି ରଖିଛେ, ଏଟା ମସଲା ଦେଇକି ଭଜା ବନାବି। ଆଉ ଏଟା ଶାଗ୍ କେ ବସେଇ ଶାଗ୍ ହେଇଗଲାନ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ମୁଇଁ ରନ୍ଧାବଢ଼ାରେ ବହୁତ ବିଜି। ଆଉ ଇଆଡ଼େ ଆଲୁ ଭାଜବାର୍ ଲାଗି ସବୁ ସିଝେଇ ସୁଝା ରଖିଦେଲିନ, ମସଲା ଟିକେ ବାଟିଲେ ଖାଲି ହେଲା। ଆଉ ଶାଗ୍କେ ଲେସୁନ୍ ଟିକେ ଦେଇକରି କିନି, ବେଗନ୍ ଟିକେ ଦେଇକରି ମୁଇଁ ଟିକେ ସିଝେଇ ଦେଇଥିଲି ଟିକେ ବାଇ। ଆଉ ଲେସୁନ୍ ଟିକେ ଦେଇକରି, ଲେସୁନ୍ ସୁର୍ଷୋ ମିର୍ଚା ଦେଇକରି ପରଜି ଦେଉଛେ। ଆଉ ଏନ୍ତା କରି ରାନ୍ଧିଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ ଡାଇରେକ୍ଟ ପରଜିଲେ ବି ହେସି, ଲେକିନ୍ ବେଗନ୍ ଟିକେ ଦେଲି ମୁଇଁ ବୋଲେ, ଟିକେ ଫାପେ ସିଝେଇ ଦେଲି। ଆଉ ଏଇଟା ଦେଖୁନ୍, ମସଲା ବି ବାଟି ସାରିଲିନ। ଆଉ ମସଲା ଟିକେ ଦେଇକରି ଆଲୁ ଭଜା ବି ବନେଇଦେବା। ଆଉ ଆଲୁ ଭଜା ଏନ୍ତା କରି ଭାଜିଲେ କିନି ଆଜ୍ଞା ବହୁତ ପସନ୍ଦ କରସନ୍। ତ ପ୍ରାୟ ଯେତେବେଲେ ବି ମୁଇଁ ଆଲୁ ଭାଜସି କିନି ଏନ୍ତା ହିଁ ଭାଜି ଦଉଛେ ନଈରେ। ଆଉ ଟିକେ ଟିକେ ଉଚଲେଇ ଦଉଛେ, ଆଉ କଢ଼େଇ ବି ବସେଇ ନେଲିନ ଦେଖିପାରୁଥିବେ, ଆଉ ଏଇଟା ଦେଇଦେବି ଏଇଥିରେ। ତ ହେଇଯିବା ଆମର୍ ରନ୍ଧାବଢ଼ା ବି। ଆଉ ପଖାଲ୍ ଭାତରେ ବେଶୀ କିଛି ତୁନ୍ ବି ନାଇଁ ଲାଗେ, ଶାଗ୍ ଆଉ ଭଜା ହେଇଗଲେ ହେଇଗଲା। ଆଉ ଇହାଦେ ତ ଆମ୍ ସିଜନ୍ ଏ, ଆମ୍ ମିଲୁଛେ। ଆଉ ଦେଖୁନ୍, ଏଇଟା ବସେଇଦେଲିନ ଘନେ, ଆଉ ଘନେ ବସେଇଦେବି। ତାପରେ ଟିକେ ଟିକେ ହେଲେ ଲେହେଟେଇ ଦେବି ଆଉ ହେଇଯିବା ଆମର ଆଳୁ ଭଜା। ହେଇଗଲା, ଏଇଟା ହଉଛି ଆଳୁ ଭଜା ଆଉ ଶାଗ ଆଉ ଭାତ। ବାସ୍, ଆଜ୍ଞା ଉଠାସି, ଗାଧବେ, ଖାଇମୁ। ତାପରେ ଦେଖୁନ୍, ବହୁତ ହି ଡେଲିସିୟସ୍ ଦିଶୁଛେ ଭଜାଟା। ମସଲା ଟିକେ ଦେଇକରି ଭାଜିଛେ ଆଉ ବହୁତ ଟେଷ୍ଟ ଲାଗ୍ସି ଏନ୍ତା କରି ଭାଜିଲେ। ତାପରେ ମୁଇଁ ଇଟା ଆଜ୍ଞା ଖାଇବାର୍କେ ଦେଇ ଦେଇଥିଲିନ, ଆଉ ମୁଇଁ ଟିକେ ପଛେ ଖାଇମି, ଭୋକ୍ ନି ଲାଗବାର୍ ବୋଲି ନି ଖେଇଦେନ। ଆମ୍ ବହୁତ ଇଟା ଥିଲା, ତ ମୁଇଁ ଆମ୍ ଇଟା ଖାଉଛେ। ଆଜ୍ଞା କାଟିକି ଦେଲି ଆର୍ ମୁଇଁ ବି ବସିକିରି ଖାଉଛେ ଆମ୍। ତ ଭାତ ଖେଇ ଦିଅ ବୋଲୁଥିଲେ, ଟିକେ ଭୋକ୍ ନି କରବା, ମୁଇଁ ଆମ୍ ଟିକେ ଖାଇବି ବୋଲି ଇଟା ଆମ୍ ଖାଉଛେ ମୁଇଁ। ଆଉ ଆଜ୍ଞା ଖାଉଛନ୍ ଭାତ। ଆଉ ଆଜ୍ଞା ଭାତରେ ବି ଆମ୍ ବହୁତ ପସନ୍ଦ କରସନ୍, ଲେକିନ୍ ମତେ ଭଲ୍ ନି ଲାଗେ, ମୁଇଁ ସାଧା ଆମ୍ ଖାଏସି। ତ ମୁଇଁ ଆମ୍ ଖାଉଛେ, ଆଜ୍ଞା ଖାଉଛନ୍ ଭାତ। ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଗୁଡ୍ ଇଭିନିଂ। ଆଉ ଇହାଦେ ଟାଇମ୍ ହେଇଯାଇଛେ 6 ବାଜିକରି 10 ମିନିଟ୍ ହେଇଛେ। ଆଉ ଆମେ ଚାହା, ମୁଢ଼ି, ଏନ୍ତା ନାସ୍ତା, ସ୍ନାକ୍ସ ଖାଇଲୁ। ଆଜ୍ଞା ଆଜି ଘରେ ଥିଲେ ତ ଶୀଘ୍ର ଉଠିଲେ, ଭୋକ କଲା ବୋଲେ ଖାଇଲୁ। ଆଉ ଚାହା ଟିକେ ଟିକେ ପିଇଲୁ। ଆଉ ଇହାଦେ ଆମେ କାମ କବା ଟିକେ ସବୁ ସାରିଲି। ଆଉ ଇହାଦେ ମୁହଁ କାନ୍ ଧୋଇକି ଫ୍ରେଶ୍ ହେଇକି ଆପଣମାନଙ୍କର ସାଙ୍ଗେ ଟିକେ ଏଇଟା କଥା ହଉଛେ। ଆଉ ତାପରେ ଫିର୍ 7 ବାଜେ ରନ୍ଧା ବଢ଼ା ଫିର୍ ଆରମ୍ଭ କର୍ମା। ତାପରେ ଫ୍ରେଣ୍ଡସ୍, ମୋର୍ ପାଖେ କିନି ଏନ୍ତା 7-8 ମିନିଟ୍ର ବ୍ଲଗ୍ସ ହେଲା, ତ ମୁଇଁ ଭାବଲି କି ଆପଣମାନଙ୍କର ସାଙ୍ଗେ ଟିକେ ବୈଠକି ପ୍ରୋଗ୍ରାମର କିଛି ଥିଲା ବର୍ଷା ରାଣୀ ଚିଟଗଣ୍ଡର, ତ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦେସି ବୋଲି ଭାବଲି। ତ ଚାଲୁନ୍ ଦେଖମା ବର୍ଷା ରାଣୀଙ୍କର ସୁନ୍ଦର ଗୀତଟେ ରାସମଣ୍ଡଳୀରେ, ଆଉ ଡେରି ନି କରୁନ, ଚାଲୁନ୍ ଶୁନମା। ଶ୍ୟାମ ଦେଖ କେଡ଼େ ଶୋଭାବନା। ରାସ ମଣ୍ଡଳୀରେ ରାଧା ସଙ୍ଗତରେ, ରାସ ମଣ୍ଡଳୀରେ ରାଧା ସଙ୍ଗତରେ ବସିଛନ୍ତି ଶ୍ୟାମ ଘନ। ଦେଖ କେଡ଼େ ଶୋଭାବନ ଶ୍ୟାମ, ଦେଖ କେଡ଼େ ଶୋଭାବନ। ରାସ ମଣ୍ଡଳୀରେ ରାଧା ସଙ୍ଗତରେ। ଦେଖ କେଡ଼େ ଶୋଭାବନ ଶ୍ୟାମ ଦେଖ କେଡ଼େ ଶୋଭାବନ ଶ୍ୟାମ, ଦେଖ କେଡ଼େ ଶୋଭାବନ। ରାସ ମଣ୍ଡଳୀରେ ରାଧା ସଙ୍ଗତରେ, ରାସ ମଣ୍ଡଳୀରେ ରାଧା ସଙ୍ଗତରେ ବସିଛନ୍ତି ଶ୍ୟାମ ଘନ। ଦେଖ କେଡ଼େ ଶୋଭାବନ ଶ୍ୟାମ, ଦେଖ କେଡ଼େ ଶୋଭାବନ। ଚଉପାଖେ ବେଢ଼ିଛନ୍ତି ଅଷ୍ଟପାଟ ବଂଶୀ, କୃଷ୍ଣ ପ୍ରେମେ ନାଚୁଛନ୍ତି ଗୋପୀ ସଙ୍ଗେ ମିଶି। ଚଉପାଖେ ବେଢ଼ିଛନ୍ତି ଅଷ୍ଟପାଟ ବଂଶୀ, କୃଷ୍ଣ ପ୍ରେମେ ନାଚୁଛନ୍ତି ଗୋପୀ ସଙ୍ଗେ ମିଶି। ଚଉପାଖେ ବେଢ଼ିଛନ୍ତି ଅଷ୍ଟପାଟ ବଂଶୀ, କୃଷ୍ଣ ପ୍ରେମେ ନାଚୁଛନ୍ତି ଗୋପୀ ସଙ୍ଗେ ମିଶି। ଚଉପାଖେ ବେଢ଼ିଛନ୍ତି ଅଷ୍ଟପାଟ ବଂଶୀ, କୃଷ୍ଣ ପ୍ରେମେ ନାଚୁଛନ୍ତି ଗୋପୀ ସଙ୍ଗେ ମିଶି। ତାଙ୍କ ବଂଶୀ ସ୍ୱନ ମୋହି ନିଏ ମନ। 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 ଧନ୍ୟ ପ୍ରଭୁ ରାଧା ରମଣ। ଦେଖ କେଡ଼େ, ଦେଖ କେଡ଼େ ଶୋଭାବନ ଶ୍ୟାମ, ଦେଖ କେଡ଼େ ଶୋଭାବନ। ରାସ ମଣ୍ଡଳୀରେ ରାଧା ସଙ୍ଗତରେ, ରାସ ମଣ୍ଡଳୀରେ ରାଧା ସଙ୍ଗତରେ। बोल भाई प्रेम से। राधे श्याम। ଦେଖ କେଡ଼େ, ଦେଖ।